ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଦୀପ୍ତି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଦୀପ୍ତି ସମ୍ବଲପୁରୀ ଭ୍ଲଗ୍ସରେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ଆଜ୍ ଆମେ କଖାରୁ ବଡ଼ି ପକଉଛୁଁ। ତ ଦେଖୁନ୍, ଇଟା କଖାରୁକେ କାଟି ଦଉଛନ୍, ତାରପରେ କାଟିକିରି ଆମେ ତାକେ ଗ୍ରାଇଣ୍ଡ କରିଦେମୁ, ଆଉ ସେନୁ ପାଏନ୍ଟା ଛାନିଦେମୁ। ଆଉ ମୁଇଁ ଇଟା ସବୁ ରେଡ଼ି କରିଦେଲିନ। ଇଟା କାଲ୍କା ବତରେଇ ଦେଇଥିଲୁଁ, ତ ସେଟା ପିସେଇକିରି ଆନି ପକାଲୁଁ ବିରିକେ। ଆଉ ଇଟା ଏଖେନ୍ ଅଦା, ଲେସୁନ୍ ଦେଇକିରି, ଜିରା ଦେଇକିରି ମସଲା, ଆଉ ଯେନ୍ କଖାରୁକେ ଆମେ ରଖିଥିଲୁଁ ଗ୍ରାଇଣ୍ଡ କରିକିରି, ସେଟାକେ ଦେଇକିରି ଇଟା ବରିକେ ଫେଟୁଛୁଁ। ବରି ନି, ବିରିକେ ଫେଟୁଛୁଁ। ତ ଫେଟି ସାରିଲା ପରେ, ଭଲ୍ ଟିକେ ଫେଣ ଆସ୍ଲା ପରେ, ସେନୁ ଇଟା ମୁଇଁ ବରି ପକାବା ଷ୍ଟାର୍ଟ କରିଦେଲି। ତ ଫ୍ରେଣ୍ଡସ୍, ମୁଇଁ ହେତ୍କି ଭଲ୍ସେ ବରି ପକେଇ ନି ଜାନେ, ତ ଯେନ୍ତା ଯଥା କଥା କରି ପକାସିଁ। ଦେଖୁନ୍ କେନ୍ତା ହଉଛେ ଯେ ଭଲ୍ସେ ନି ହେବାର୍, ମାନେ ପୁରା ଚିକନ୍ ଚିକନ୍ ନି ହେବାର୍, ଇଦି ସେଦି ହେଇଯାଉଛେ। ତ ଯେନ୍ତା ପକାଲେ କାଏଁ ଯାଉଛେ, ଏଟା ତ ଖାଇଦେମା ଚାବି ଚାବି ଗୁଣ୍ଡା କରିକରି ଆଉ। ତ ଫିର୍ ଦେଖୁନ୍ ଆଗ୍କେ ଭିଡ଼ିଓକେ, ଭଲ୍ ଲାଗ୍ବା ତ ଲାଇକ୍ କମେଣ୍ଟ କରବାର୍ ଲାଗି ନି ଭୁଲବେ, ଆଉ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓକେ ଫୁଲ୍ ୱାଚ୍ କରବେ। ଆଉ ଏଇଥର ଟିକେ ବନାବାର୍ ଲେଟ୍ ହେଇଗଲାନ। ଆଉ ଆଜ୍ ବନାଲୁଁ ବେଲେ ଫ୍ରେଣ୍ଡସ୍, ଖରା ଖୁରି ତ ବରି ପକାବାର୍ ଟାଇମ୍ ହେଲେ ଖରା ନି ଦିଏ, ବାଦଲିଆ କରିଦେସି, ତ ଆଜ୍ ବାଦଲିଆ କରିଦେଲା। ତ ଫ୍ରେଣ୍ଡସ୍, ଆମେ ସାରିଦେଲୁଁ ବରି ପକେଇକେ, ଆଉ ଇଟା ଟିକେ ମୁଇଁ ରଖିଥିଲି, ସେଟା ବରା ଛାନବାର୍ ଲାଗି। ତ ଚାଉଲ୍ ବରା ମୁଇଁ ବି ଏଟା ବି ତ ଛାନିନି କେବେ ବେଲେ ଇଟା ପିଆଜ୍ ଟିକେ ଦେଇଦେଲି ଆଉ ନୁନ୍ ଟିକେ ଦେଇକିରି ଖାଲି ଛାନୁଛେଁ। ପିଆଜ୍ ଟିକେ ଦେଲି ବେଲେ ପୁରା ମସ୍ତ ଲାଗଲା, ପୁରା ବଢ଼ିଆ ଟେଷ୍ଟି ଟେଷ୍ଟି ଲାଗଲା। ଆଉ ଚାଉଲ୍ ଗୁଣ୍ଡା ଟିକେ ଥିଲା, ବିରି ସାଙ୍ଗେ ଚାଉଲ୍ ଗୁଣ୍ଡା ଟିକେ ମିଶେଇ ଦେଲି। ଆଉ ଏଇଟା ଦେଖୁନ୍ କେନ୍ତା କରି ଛାନି ଦଉଛେଁ। ବରାଟା ବି ଚିକନ୍ ନି ହେବାର୍ ନ, ଇଦି ସେଦି ଗୁଣ୍ଡ ହାତ୍ ବାହାରି ଯାଉଛେ। ଯେନ୍ଟା ବି ହଉ, ଖାଇବାର୍ ଲାଗି ପୁରା ମସ୍ତ ଟେଷ୍ଟି ଥିଲା। ତ ଇତାର୍ ସାଙ୍ଗେ ଆମେ ବନେଇଛୁଁ ଚଟନି, ଧନିଆ ପତର୍, ପୁଦିନା ପତର୍, ତେତେଲ୍, ଅଦା ଲେସୁନ୍ ପେଷ୍ଟ, ଇଟା ସବୁକେ କରିକିରି ବନେଇଛୁଁ। ମସ୍ତ ଚଟନି ସାଙ୍ଗେ ପୁରା ଏତ୍କି ମସ୍ତ ଲାଗଲାନି, ଲାଜବାବ। ସରିଗଲା, ଦେଖୁନ୍ ବଢ଼ିଆ ହେଇଛେ। ଆଉ ଆସିଥିଲା ବଜାର, ତ ଯାଇଥିଲେ ଇଟା ମିଷ୍ଟର ବଜାରକେ, ବୋଇଲେ କାଁ କାଁଟା ଆନିଛନ୍ ବାହାର୍ ନିହା କରେଁ। ଆଉ ମୁଇଁ ବରି ପକେଇଥିଲି, 1.5 କେଜି ବିରି ପକେଇଥିଲି, ତ ବେଶୀ ନି ହୋଇ, ଗୁଟେ ଡବାରେ ବି ପେକ୍ ନି ହେଲା। ଆଉ ଇଟା ମୁଇଁ ବନେଇଛେଁ ଶାଗୁ ଦାନାର ପାପଡ଼। ଫାର୍ଷ୍ଟ ଟ୍ରାଏ କରିଛେଁ, ବେଶୀ ନି ବନେଇ, ଟିକେ ଯୁଡ଼େ ମେତାର ବନେଇଛେଁ। ଆଉ ଇଟା ଆମର୍ ପାଖର୍ ଘରର୍ ବନେଇଛନ୍ କରମଙ୍ଗା ଆଚାର୍। ଆଉ ଇଟା ତାଙ୍କର୍ ବରି, ସାମ୍ନା ଘରର୍ ବରି। ଦୁଇ ଜଣ ମିଶିକିରି ବନାଲୁ। ତ ସେମାନେ ଅଧା କେଜି ବାଗିର୍ ପକାଲେ, ଆଉ ମୁଇଁ ଇଟା 1.5 କେଜି ବାଗିର୍ ପକାଲି। ତ ଇଟା ଫାଇନାଲ୍ ଲୁକ୍ ଦେଖେଇଦେଲି। ତାରପରେ ଖାନା ପିନା ହେବା ଆମର୍ ଚାଉଲ୍ ବରା, ଚାଉଲ୍ ବରା ସାଙ୍ଗେ ପୁଦିନା ପତର୍ ଚଟନି। ବାଃ! ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଦୀପ୍ତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଦୀପ୍ତି ସମ୍ବଲପୁରୀ ଭ୍ଲଗ୍ସରେ। ଆପଣମାନେ କେନ୍ତା ଅଛନ୍? ଭଗବାନଙ୍କ ଦୟାନୁ ସମସ୍ତେ ମସ୍ତ ଥିବେ, ବଢ଼ିଆ ଥିବେ। ଆଉ ଆମେ ବି ବଢ଼ିଆ ଅଛୁଁ। ତ ଫ୍ରେଣ୍ଡସ୍, ବରି ବନେଇଥିଲି ଯେ ଆଜ୍ 3 ନମ୍ବର ଦିନ ହେଲାନ। ଯେବେ ବନାଲି, ସେବେ ହାଲକା ହାଲକା ଖରା ଦେଲା, ପରଦିନକା ଶୁଖଲାନି। ଓ କାଏଲ୍ ତ 12 ବଜକେ ଯଥା କଥା ଟିକେ ଖରା ଦେଲା, ଫେର୍ ନି ଶୁଖଲା। ବୋଲେ ଆଜ୍ ଫେର୍ ଆଉଥରେ ଶୁଖେଇଛେଁ। ଆଜ୍ ବି ଏନ୍ତା ହାଲକା ଫୁଲକା ଖରା ଦଉଛେ। ବରି ପକାଲେ ଏନ୍ତା ହେସି, ଖରା ନି ଦିଏ, ବାଦଲିଆ ପାଗ କରିଦେଲା। ତ ଶୁଖିଗଲାନ ଯେ, ଆଜ୍ ଟିକେ ଜଷ୍ଟ ଶୁଖିଯାଉ, ଆସନୁ ସବୁକେ ଏନ୍ତା ଉପକେ ଦେବି। ଏଟା ଗୁଟେ ପଡ଼ିଦେଲା ଶୁଖଉଥିଲି ବେଲେ ଯେ, ଶୁଖି ଯାଇଛେନ ଯେ, ଆଜକ ଟିକେ ଶୁଖିଯାଉ ଭଲସେ। ଆସନୁ ଫେର୍ ଉପକେମା। ସୋ ଫ୍ରେଣ୍ଡସ୍, ଆଜ୍ ହଉଛେ ଏଇଟା 3 ନମ୍ବର ଦିନ, ସକାଲର ଟାଇମ୍। ତ ସକାଲେ ଏଇଟା ନାସ୍ତା ଆଲୁ ଝୋଲ ବନା ହଉଛେ, ଆଉ ଇଡଲି ମୁଇଁ ବନେଇ ସାରି ଦେଇଛେନ। ମୁଇଁ ବରିକେ ପହିଲା ଶୁଖେଇ ଶୁଖା ଆନିଦେଲି। ସକାଲୁ ତ ଖରା ନି ଦିଏ ବେଲେକା ଇଡଲି ବନେଇ ପକାଲି ସକାଲୁ। ସେନୁ ଏଟା ବରିକେ ନେଲି ଆଉ ଶୁଖେଇ ଦେଲି। ଆଉ ଏଇଟା ଏଖେନ୍ ଆଲୁ ଝୋଲ ରନ୍ଧା ହଉଛେ, ଆଲୁ ଝୋଲ ଆଉ ଇଡଲି। ତାରପରେ ଆମେ ଏଟା ସେମି ତରକାରୀ ରାନ୍ଧବାର୍ ଲାଗି ସେମି ତୁଲି ଯାଇଛୁଁ। ତ ଫ୍ରେଣ୍ଡସ୍, ସେମି ସରିଗଲାନ, ଏଟା ବେଶୀ ନିନ, ଯୁଡ଼େ ମେତାର ଅଛେ। ସବୁ ଗଛରା ବି ମରିଗଲାନ, ହନୁମାନେ ଆସି ଆସି ଖାଇଦେଲେ। ଦେଖୁନ୍, ଇ ମୁଡ଼୍ ନୁ ସେ ମୁଡ଼୍ ପୁରା ଲାଗିଥିଲା ଯେ ସବୁ ମରିଗଲାନ। ଇ ହନୁମାନ ମାନେ ତ ବଞ୍ଚାବାର୍ ନି, ସବୁ ଆସିକିରି ଖାଇ ଦଉଛନ୍, ତିନ୍ ଥର୍ ଚାର୍ ଥର୍ ଆକ୍ରମଣ। ତ ଫ୍ରେଣ୍ଡସ୍, ମୁଇଁ ବରି ଇଟା ହଉଛେ, 4-5 ବଜୁଥିବା, 5 ହେନ୍ତା ଟାଇମ୍ ହଉଥିବା। ତ ମୁଇଁ ବଡ଼ି ସବୁ ଉପକେ ପକାଲିନ। ଦେଖୁନ୍, ଶୁଖି ବି ଗଲା, 3 ଦିନ ହେଲା ବେଲେ ଯାଇକି ଶୁଖଲା। ତ ମୁଇଁ ତାକେ ସବୁ ଏଖେନ୍ ଡବାତି ଭରିକରି ଷ୍ଟୋର୍ କରିଦେବି। ସବୁକେ କାଢ଼ି ନେବି ଆଉ ଡବାଥି ବି ପେକ୍ ନି ହେଲା। ଖରା ନି ଦେଲେ ତ 3 ଦିନ 4 ଦିନ ଶୁଖେଇକେ ଲାଗ୍ବା ଯେନ୍ତା କରି ହେଲେ ଆଉ। ତ ଫ୍ରେଣ୍ଡସ୍, ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକରି ବତାବେ, ଭଲ୍ ଲାଗବା ତ ଲାଇକ୍ କରିଦେବେ ଆଉ କମେଣ୍ଟ କରିକରି ବତାବେ। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ। ବାଏ ବାଏ ଫ୍ରେଣ୍ଡସ୍, ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା।